ଜୁହାର, ସମୃଦ୍ଧି ହ୍ୟାଣ୍ଡଲୁମ୍‌ର ଆଉ ଗୋଟେ ନୂଆ ଭିଡିଓକୁ ଆପଣମାନଙ୍କୁ ସ୍ୱାଗତ। ଆଜି ଦେଖମା କିଛିଟା ମିକ୍ସ, ଯେନ୍ଟା କି ପ୍ରାଇସ୍ ରେଞ୍ଜ ହେଲା ତାର 5500 ନେଇକରି 10,500 ତକ୍ ଅଛେ। ସିଙ୍ଗଲ, ମଲ୍ଟି ବର୍ଡର ସବୁ ଟାଇପର ଅଛେ। ଏଟା ଗୋଟେ ଦେଖମା, ଦେଖୁନ୍, ବ୍ଲୁ କଲର, ସ୍କାଏ ବ୍ଲୁ କଲରରେ ରେଡ୍ ବର୍ଡର ଅଛେ, ବକ୍ସ ପ୍ୟାଟର୍ନରେ ଅଛେ। ଆଉ ଦେଖୁନ୍, ଏଟା ତାର ଆଞ୍ଚଲ ହେ, ଏଟା ତାର ଆଞ୍ଚଲ ହେବା, ଏଟା ତାର ବ୍ଲାଉଜ ହେ। ଏଟାର ପ୍ରାଇସ୍ ହେଲା 5800 ଟଙ୍କା। ଏଟା ଗୋଟେ ଦେଖମା, ଷ୍ଟାଣ୍ଡାର୍ଡ ବର୍ଡରରେ ଅଛେ, ଟେରାକୋଟା ଡିଜାଇନ ଅଛେ। ଦେଖୁନ୍, ରେଡ୍ କଲରରେ, ରେଡ୍ ଆଉ ବ୍ଲୁ କଲରର ଆଞ୍ଚଲ ହେବା। ଏଟା ଟେରାକୋଟା ଡିଜାଇନ ହେ, ଏଟା ତାର ଆଞ୍ଚଲ ହେବା। ପୁରା ଦେଖେଇ ଦଉଛେଁ, ଦେଖୁନ୍, ଏଟା ତାର ଆଞ୍ଚଲ ହେ, ଏଟା ତାର ବଡି ହେ, ଏଟା ତାର ବ୍ଲାଉଜ ହେବା। ଏଟାର ଦାମ ହେଲା 7000 ଟଙ୍କା। ଏଟା ଗୋଟେ ଦେଖମା, ଦେଖୁନ୍, ନବକୋଟି ପ୍ୟାଟର୍ନରେ ଅଛେ, ସିଙ୍ଗଲ ବର୍ଡରରେ ଅଛେ, ଲାଇଟ୍ ପିଙ୍କ ସେଡ୍‌ରେ ଅଛେ, ପିଙ୍କ ଆଉ ବ୍ଲୁ। ଆଉ ଦେଖୁନ୍, ତାର ଆଞ୍ଚଲ ମେ ଦେଖୁନ୍, କେତେ ବଢ଼ିଆ ଗର୍ଜିୟସ୍ ଅଛେ। ଏଟା ତାର ଆଞ୍ଚଲ ହେ, ଆଉ ଏଟା ତାର ଫୁଲ ବଡି ହେ। ଦେଖୁନ୍, ଏନୁ ବି ବ୍ଲାଉଜ ପିସ୍ ଅଛେ, ବ୍ଲାଉଜ ପିସ୍ ବି ଦେଖେଇ ଦଉଛେଁ, ଦେଖୁନ୍। ଏଟା ତାର ବ୍ଲାଉଜ ପିସ୍ ହେ। ଏଟାର ଦାମ ହେଲା 5300 ଟଙ୍କା। ଏଟା ଗୋଟେ ଦେଖୁନ୍, ଆନିମାଲ ପ୍ୟାଟର୍ନରେ ଅଛେ, ଉଁଟ ମାନେ ଅଛନ୍, ଦେଖୁନ୍। ଏଟା ତାର ପୁରା ଆଞ୍ଚଲ ହେବା, ଦେଖୁନ୍। ଏଟା ଆଞ୍ଚଲ ହେ, ଏଟା ବ୍ଲାଉଜ ପିସ୍ ହେ। ଫୁଲ ବଡି ଦେଖେଇ ଦଉଛେଁ, ଦେଖୁନ୍। ଏଟା ସବୁ ଷ୍ଟାଣ୍ଡାର୍ଡ ବର୍ଡରରେ ଅଛେ, 7000 ଟଙ୍କା ଏଟା। ଆଉ କିଛିଟା ଦେଖମା, ଆଠ ବର୍ଡର ଡିଜାଇନରେ ଦେଖମା, ଆଠଟା ବର୍ଡରର ସବୁ ସାଇନିଂ ମ୍ୟାଟେରିଆଲରେ ଅଛେ। ଦେଖୁନ୍, ସବୁ ସାଇନିଂ ପ୍ୟାଟର୍ନରେ ଅଛେ ଆଉ ଡବଲ ଡବଲ କଲର ହେବା। ଏଟା ତାର ଆଞ୍ଚଲ ହେ, ଏଟା ତାର ବଡି ହେ, ବ୍ଲାଉଜ ପିସ୍ ବି ହେବା। ଦେଖୁନ୍ ଇନୁ, ଏଟା ତାର ବ୍ଲାଉଜ ହେବା। ଏଟା ସବୁ 7500 ଟଙ୍କା। ଏଟା ଦେଖୁନ୍ ତାର ଆଠ ବର୍ଡର। ଏଟା ବି ସେଇ ସେମ୍ ପ୍ରାଇସ୍, 7500। ଏଟା ଦେଖୁନ୍, ହାତୀ ଡିଜାଇନରେ ଅଛେ, ରେଡ୍ ଆଉ ଗ୍ରୀନରେ ଅଛେ। ଦେଖୁନ୍, ଉପରେ ଗ୍ରୀନ ଆଉ ତଲେ ରେଡ୍ ଅଛେ, ବ୍ଲୁ କଲରର ଆଞ୍ଚଲ ହେବା। ଦେଖୁନ୍, ଏଟା ତାର ଆଞ୍ଚଲ ହେ, ଏଟା ତାର ବ୍ଲାଉଜ ପିସ୍ ହେବା। ଆଉ ଏଟା ଦେଖେଇ ଦଉଛେଁ ଆପଣଙ୍କୁ ପୁରା ଫୁଲ ବଡିଟା, କେତେ ବଢ଼ିଆ ଦିଶୁଛେ ଦେଖୁନ୍। ଏଟା ବି ସେମ୍ ପ୍ରାଇସ୍ ହେ, 7500।